ଦେଶୀ ଚିକେନ ଖାଏବାର୍ ଲାଗି ସମସ୍ତଙ୍କେ ବହୁତ ବଢ଼ିଆ ଲାଗ୍ସି, କିନ୍ତୁ ଟେଷ୍ଟ ଯଦି ଜବରଦସ୍ତ ହେଇଥିବା ନା, ତ ଆଉ ମଜା ଲାଗିଯିସି। ତ ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ ଦେଶୀ ଚିକେନର ତରକାରୀ। ଇଟା ପୁରାପୁରି ରେଷ୍ଟୁରାଣ୍ଟ ଷ୍ଟାଇଲରେ ମୁଇଁ ଆଜି ବତାବି। ପୁରା ଭାବେ ଦେଖିବେ ଭିଡିଓକେ, ଭଲ ଲାଗ୍ବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ମୁଇଁ ଇନେ ଗୋଟେ ପ୍ୟାନ୍ଟେ ବସେଇ ଦେଇଛେଁ ଗ୍ୟାସରେ ଗରମ ହେବାର୍ ଲାଗି। ସେଥିରେ ମୁଇଁ 1 କପ୍ ଇନେ ମୁଇଁ ସୋରଷୋ ତେଲ ଆଡ୍ କରୁଛେଁ। ସୋରଷୋ ତେଲକେ ଛାଡ଼ିଦେମା ଆମେ ଗରମ ହେବାର୍ ଲାଗି। ଏବେ ଏଥିରେ କିଛି ମୁଇଁ ଗୋଟା ମସଲା ଆଡ୍ କରବି। ମୁଇଁ କାଣା କାଣା ନେଇଛେଁ ଆପଣକେ ମୁଇଁ ଦେଖଉଛେଁ। ଇନେ ନେଇଛେଁ ମୁଇଁ ଜିରା 1 ଚାମଚ, ତେଜ ପତର ନେଇଛେଁ ମୁଇଁ ଦୁଇଟା, ଗୋଲମରିଚ ନେଇଛେଁ 11ରୁ 12ଟା, ଇନେ ଛୋଟ ଇଲାଚି ନେଇଛେଁ ତିନଟା, ଆଉ ଇନେ ଲବଙ୍ଗ ନେଇଯାଇଛେଁ ମୁଇଁ ଚାରିଟା। ଆଉ ଇନେ ନେଇଯାଇଛେଁ ଗୋଟେ ବଡ ଇଲାଚି, ଗୋଟେ ଚକ୍ର ଫୁଲ, ଆଉ ଇନେ ନେଇଛେଁ ଜାବିତ୍ରୀ ଖଣ୍ଡେ, ଆଉ ଇନେ ମୁଇଁ ନେଇଯାଇଛେଁ ଖଣ୍ଡେ ଡାଲଚିନି। ଏବେ ଆମେ ଇ ସବୁ ମସଲାଟାକେ ଆମେ ତେଲରେ ଦେଇଦେମା। ତେଲକେ ଭଲ ଭାବେ ଆପଣ ଗରମ ହେବାର୍ ଲାଗି ଦେବେ। ତାରପରେ ଗୁଟା ମସଲାଟାକେ ଆପଣ ଆଡ୍ କରିଦେବେ। ଆପଣ ଇ ଗୁଟା ମସଲାରେ ଯଦି ବି କିଛିଟା ଆପଣ ନି ପାଉଛନ୍, ତାକେ ସ୍କିପ୍ ବି କରିପାରବେ। କିନ୍ତୁ ସବୁଟା ଯଦି ଆପଣ ଦେବେ ବେଲେ ଆମର ଯେନ୍ ଚିକେନ ତରକାରୀଟା ବନବା, ସେଟା ବହୁତ ବଢ଼ିଆ ଟେଷ୍ଟି ବନବା। ତ ଆମେ କିଛି ସେକେଣ୍ଡ ଇ ମସଲାକେ ଭାଜି ଦେମା। ଏବେ ମୁଇଁ ଇନେ ନେଇଯାଇଛେଁ ଚାରଟା ବଡ ସାଇଜର ପିଆଜ, ତାକେ ଲମ୍ବା ସାଇଜରେ ପତଲା ପତଲା କରି କରି ଇନେ ମୁଇଁ କାଟି ଦେଇଛେଁ, ଆଉ ଇନେ ପିଆଜକେ ମୁଇଁ ଦେଇଦେବି। ପିଆଜକେ ଦେଲା ବାଦ ଆମେ ମିଡିୟମ ଆଞ୍ଚରେ ଆମେ ପିଆଜକେ ଭାଜି ଦେମା ଗୋଲ୍ଡେନ ବ୍ରାଉନ ହେବାର୍ ଯାଏ। ଇନେ ପିଆଜକେ 5 ମିନିଟ ଗୋଲ୍ଡେନ ବ୍ରାଉନ ହେବାର୍ ଯାଏ ଆମେ ଭାଜି ଦେମା। ଆଉ ଦେଖି ପାରୁଥିବେ, ଇନେ 5 ମିନିଟ ହେଇଯାଇଛେ ଆଉ ଆମର ପିଆଜ ବି ଭଲ ଭାବେ ଭାଜି ହେଇଗଲାନ। ଏବେ ଆମେ ତାର ସାଙ୍ଗେ ଦେଇଦେମା ଅଦା ଆଉ ଲେସୁନର ପେଷ୍ଟ। ତ ଇନେ ମୁଇଁ 1 ବଡ ଚାମଚ ମୁଇଁ ଅଦା ଆଉ ଲେସୁନର ପେଷ୍ଟକେ ଦେଇଦେବି। ତାର ସାଙ୍ଗେ ମୁଇଁ ଦେଇଦେବି ସ୍ୱାଦ ଅନୁସାରେ ନୁନ୍। ଯଦି ଆପଣ ଚାହିଁବେ ବେଲେ ଚିକେନ ଯେତେବେଲେ ଆପଣ ଆଡ୍ କରବେ, ସେତେବେଲେ ବି ଆପଣ ନୁନଟାକେ ଆଡ୍ କରିପାରବେ। ଏବେ ଗ୍ୟାସର ଆଞ୍ଚଟାକେ ଆମେ ଲୋ ଟୁ ମିଡିୟମ କରିଦେମା। ଲୋ ଟୁ ମିଡିୟମ ଆଞ୍ଚରେ ଆମେ ମସଲାଟାକେ କଷିଦେମା, ଯେତେବେଲେ ଯେ ଆମର ଲେସୁନ ଆଉ ଅଦାର କଞ୍ଚା ସ୍ମେଲଟା ନି ଯିବାର ଯାଏ। ତ ଇନେ ମୁଇଁ ଭଲ ଭାବେ କଷି ଦଉଛେଁ। ଯେତେବେଲେ ଯେ ଆମର ଇ ମସଲାଟା କଷି ହଉଥିବା, ତ ଗୋଟେ ଆମେ ମସଲାଟେ ତିଆରି କର୍ମା ତାର୍ ଲାଗି। ତ ଇନେ ମୁଇଁ ନେଇଯାଇଛେଁ ଦହି 1 କପ୍। ଦହି ସାଙ୍ଗେ ମୁଇଁ ଇନେ ଆଡ୍ କରିଦେବି ହଲ୍ଦି ଅଧା ଚାମଚ। ତାର ସାଙ୍ଗେ ଇନେ ଆଡ୍ କରିଦେବି କାଶ୍ମୀରୀ ରେଡ୍ ଚିଲି ପାଉଡର 1 ବଡ ଚାମଚ, ଇନେ ଧନିଆ ପାଉଡର ଦେଇଦେବି 1 ବଡ ଚାମଚ। ଇନେ ନଉଛେଁ ମୁଇଁ ଭଜା ଜିରା। ମୁଇଁ ତାକେ ତାୱାରେ ଭାଜି ଦେଇଥିଲି ଗୋଟା ଜିରାକେ, ତାକେ ଥଣ୍ଡା ହେଲା ବାଦ ମୁଇଁ ତାକେ ପିସି କରି ଇନେ 1 ବଡ ଚାମଚ ଇନେ ଆଡ୍ କରିଛେଁ। ତାର ସାଙ୍ଗେ ଦେଇଦେବି ଚିଲି ପାଉଡର 1 ବଡ ଚାମଚ, ଆଉ ଇନେ ନେଇଯିବି କସ୍ତୁରୀ ମେଥି 1 ବଡ ଚାମଚ। ସବୁ ମସଲାଟାକେ ଆମେ ଦହିରେ ଦେଇକରି ଭଲ ଭାବେ ଗୋଲେଇ ଦେମା। ଆଉ ଇନେ ଦେଖିପାରୁଥିବେ, ଇନେ ଭଲ ଭାବେ ମୁଇଁ ଗୋଲେଇ କରି ରେଡି କରିଦେଇଛେଁ। ମସଲାକେ ଆପଣ ଦହି ସାଙ୍ଗେ ଆଡ୍ କରି କରି, ମାନେ ଗୋଲେଇ କରି ଯଦି ଆପଣ ବନାବେ, ଦେଖିବେ ଆମର ଯେନ୍ ଚିକେନ ବନବା ସେଟା ବହୁତ ବଢ଼ିଆ କରି ବନସି ଆଉ ବହୁତ ଟେଷ୍ଟି ବି ଲାଗ୍ସି। ଆଉ ଇନେ ଦେଖିପାରୁଥିବେ, ଆମର ଅଦା ଲେସୁନ ପେଷ୍ଟ ଯେନ୍ ଦେଇଥିଲା ସେଟା ଭଲ ଭାବେ ଭାଜି ହେଇଯାଇଛେ। ଏବେ ଆମେ ଯେନ୍ ମସଲା ତିଆରି କରିଥିଲା, ସେ ମସଲାଟାକେ ଇନେ ଆଡ୍ କରିଦେମା। ତ ସବୁ ମସଲାଟାକେ ମୁଇଁ ଇନେ ଆଡ୍ କରିଦେବି। ଆଉ ଯାହା ବି ଗିନାରେ ଲାଗିଥିବା, ସେ ଗିନାରେ ଆପଣ 1ରୁ 2 ଚାମଚ ଆପଣ ପାନି ଆଡ୍ କରିଦେବେ, ଭଲ ଭାବେ ଗୋଲେଇ କରି ଇନେ ଆଡ୍ କରିଦେବେ। ଏବେ ଆପଣ ଗୋଟେ କଥା ଧ୍ୟାନ ରଖିବେ, ଯେହେତୁ ଆମେ ଦହି ଆଡ୍ କରିଛୁଁ, ତ ଆପଣ ଲୋ କରିଦେବେ ପୁରା ଗ୍ୟାସର ଆଞ୍ଚଟାକେ, ତାର ବାଦ ଆପଣ ମସଲାଟାକେ ଭଲ ଭାବେ କଷିଦେବେ। ତ ଇନେ ମୁଇଁ ଲୋ ଫ୍ଲେମରେ ମୁଇଁ ମସଲାଟାକେ କଷି ଦଉଛେଁ ଭଲ ଭାବେ। ଏବେ ଆମେ ମସଲାଟାକେ ଲୋ ଟୁ ମିଡିୟମ ଆଞ୍ଚରେ ଆମେ ଭଲ ଭାବେ କଷିଦେମା 5ରୁ 10 ମିନିଟ ଯାଏ, ଯେତେବେଲେ ଯାଏ ମସଲାରୁ ତେଲ ନି ଛାଡ଼ିଛେ। ଏବେ ମୁଇଁ କଭର କରି କରି ମସଲାଟାକେ କଷୁଥିବି, ତ ଇନେ ମୁଇଁ କଭର କରି ଦଉଛେଁ। ମଝି ମଝିରେ ଆପଣ ମସଲାଟାକେ ଭଲ ଭାବେ କଷୁଥିବେ। ଆଉ ଇନେ ମୁଇଁ ନେଇଯାଇଛେଁ ଚିକେନ। ଦେଶୀ ଚିକେନ ଏ, 800 ଗ୍ରାମ ଏ, ମୁଇଁ ଭଲ ଭାବେ ଧୁଇ ଦେଇଛେଁ, ସଫା କରି ଦେଇଛେଁ। ଆଉ ଚିକେନ ଅଛେ ମିଡିୟମ ସାଇଜର। ମିଡିୟମ ସାଇଜର ଯଦି ରଖବେ ହେଲେ ବହୁତ ବଢ଼ିଆ ହେସି, ଦେଖବାର୍ ଲାଗି ବି ସୁନ୍ଦର ଲାଗ୍ସି। ଆଉ ଯଦି ଆପଣ ଚାହିଁବେ ବେଲେ ତାର ଛୋଟ ବଡ ବି କରିପାରବେ। ଇନେ ଆମର ମସଲା ବି ଭଲ ଭାବେ କଷି ହେଇଯାଇଛେ। ମୁଇଁ ଆପଣକେ ଦେଖଉଛେଁ, ଇଟା 5 ମିନିଟ ବାଦ ମୁଇଁ ଦେଖଉଛେଁ। ତେଲ ପୁରା ଛାଡ଼ିଦେଲାନ ମସଲାରୁ, ଆଉ ତାର କଲର ବି ଦେଖିପାରୁଥିବେ, ବହୁତ ବଢ଼ିଆ ଆସିଛେ କଲରଟା। ଯେନ୍ତା ଆମେ ରେଷ୍ଟୁରାଣ୍ଟରେ ଖାଇସୁଁ ନା, ସେଇ ଭଳିଆ କଲର ପୁରାପୁରି ଆସିଛେ। ଏବେ ମସଲା ଭଲ ଭାବେ କଷି ହେଲା ବାଦ ମୁଇଁ ଇନେ ଚିକେନକେ ଆଡ୍ କରିଦଉଛେଁ। ଆଉ ଦେଖିପାରୁଥିବେ ତାର ପିସେସ୍ ଗୁଡ଼ାକ। ଆଉ ଲାଷ୍ଟ ମୁଇଁ ଇନେ ଆଡ୍ କରିଦେବି ଚିକେନ ମସଲା, 1 ବଡ଼ ଚାମଚ ମୁଇଁ ଇନେ ଆଡ୍ କରୁଛେଁ। ଏବେ ମୁଇଁ ଗ୍ୟାସର ଆଞ୍ଚଟାକେ ହାଇ କରିଦେବି। ଯେତେବେଲେ ବି ଆପଣ ଚିକେନଟାକେ ଆଡ୍ କରବେ, ତ ଗ୍ୟାସର ଆଞ୍ଚଟାକେ ଆପଣ ହାଇ କରିଦେବେ। ହାଇ ଫ୍ଲେମରେ ଆପଣ ଚିକେନକେ 5 ମିନିଟ ଯାଏ ଭଲ ଭାବେ କଷି ସାରଲା ବାଦ ଆପଣ ମିଡିୟମ କରି କରି ଚିକେନକେ ଭଲ ଭାବେ କଷବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ କଷି ଦଉଛେଁ। ଆପଣ ଚାହିଁବେ ବେଲେ ଇ ଜାଗାରେ ଆପଣ ନୁନ୍ ଟାକେ ଏଡ୍ କରିପାରବେ। ଏବେ ମୁଇଁ କଭର କରି ଦଉଛେଁ। କଭର କରି କରି ଆମେ ମଝି ମଝିରେ ତାକେ କଷି ଦଉଥିମା। ଚିକେନ୍ କେ ଦେଲା ବାଦ ଆପଣ 15 ମିନିଟ୍ ଭଲ୍ ଭାବେ ମସଲା ସାଙ୍ଗେ କଷବେ ବେଲେ ଆମର୍ ଚିକେନ୍ ଟା ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ଆଉ ଇନେ ମୁଇଁ ଆପଣକେ ଦେଖଉଛେଁ 10 ମିନିଟ୍ ବାଦ, ଆଉ ଦେଖିପାରୁଥିବେ, ମସଲା ସାଙ୍ଗେ ଆମର୍ ଚିକେନ୍ ବହୁତ ବଢ଼ିଆ କରି କଷି ହଉଛେ। ଯେତେ ବଢ଼ିଆ କରି ଆପଣ ଚିକେନ୍ କେ କଷବେ, ସେତେ ବଢ଼ିଆ ଲାଗ୍ବା। ଆଉ ଯେହେତୁ ଇଟା ଦେଶୀ ଚିକେନ୍ ଏ, ତାକେ ସିଝବା ଲାଗି ଟିକେ ଟାଇମ୍ ଲାଗ୍ସି। ଏବେ ମୁଇଁ ଫେର୍ ଥରେ କଭର କରିଦେବି, ଆଉ ଇଟାକେ ଆଉ 5 ମିନିଟ୍ ମୁଇଁ ଫେର୍ ଥରେ ପକାବି। ତ ଇନେ 5 ମିନିଟ୍ ହେଇଯାଇଛେ, ଆଉ ଇନେ ଦେଖିପାରୁଥିବେ, ଆମର୍ ଚିକେନ୍ ବହୁତ ବଢ଼ିଆ କରି ସିଝି ବି ଗଲାନ। ଆଉ ବହୁତ ବଢ଼ିଆ ଭାବେ କଷି ବି ହେଇଯାଇଛେ, ତାର୍ କଲର୍ ବି ଆପଣ ଦେଖିପାରୁଥିବେ। ମୁଇଁ ଏବେ ପାନିଟାକେ ଇନେ ଏଡ୍ କରିଦେବି। ତ ଇନେ ମୁଇଁ 1 ଗ୍ଲାସ୍ ବି ପାନି ନେଇଛେଁ। ଆପଣ ଚାହିଁବେ ବେଲେ ଟିକେ ଗ୍ରେଭିକେ ଆପଣ ପତଲା ବି କରିପାରବେ, କିନ୍ତୁ ଟିକେ ବହଲିଆ ରଖବେ, ଦେଶୀ ଚିକେନଟା ହେଲେ ବହୁତ ବଢ଼ିଆ ଲାଗ୍ସି। ଇନେ ମୁଇଁ ଗରମ ପାନି ନେଇଥିଲି, ଆପଣ ଗରମ ପାନି ହିଁ ନେବେ, ଆମର ଯେନ୍ ତରକାରୀ ବନବା ସେଟା ବହୁତ ବଢ଼ିଆ ଟେଷ୍ଟି ବନବା। ଆଉ ଇନେ ମୁଇଁ ଲାଷ୍ଟରେ ଦେଇଦେବି ଧନିଆ ପତର ଟିକେ। ଧନିଆ ପତର ଦେଇକରି ମୁଇଁ ଭଲ ଭାବେ ଗୋଲେଇ ଦେବି। ଆଉ ଆପଣ ଦେଖିପାରୁଥିବେ, ଆମର ତରକାରୀର କଲର୍ ବହୁତ ବଢ଼ିଆ ଆସିଛେ। ଆପଣ ଦେଖବାରୁ ଜାନିପାରୁଥିବେ, ଆମର ଦେଶୀ ଚିକେନ କେତେ ସୁନ୍ଦର ହେଇଥିବା। ତ ଇନେ ମୁଇଁ ଭଲ ଭାବେ ଗୋଲେଇ ସାରିଲା ବାଦ ମୁଇଁ ଫେର୍ ଥରେ କଭର କରିଦେବି। କଭର କରି କରି ତାକେ ଆମେ ଆଉ 10 ମିନିଟ୍ ଯାଏ ଫୁଟବାର ଲାଗି ଛାଡ଼ି। ଏବେ ମୁଇଁ ଗ୍ୟାସର ଆଞ୍ଚଟାକେ ମିଡିୟମ ରଖିଦେଇଛେ। ମିଡିୟମ ଆଞ୍ଚରେ ମୁଇଁ ତାକେ 10 ମିନିଟ୍ ଛାଡ଼ିଦେବି, ମାନେ ସିଝବାର ଲାଗି। ଇନେ 10 ମିନିଟ୍ ହେଇଯାଇଛେ, ମୁଇଁ ଗ୍ୟାସକେ ବନ୍ଦ କରିଦେବି ଏବେ। ଆଉ ଆପଣ ଦେଖିପାରୁଥିବେ, ଆମର ଦେଶୀ ଚିକେନ ପୁରାପୁରି ରେଡି ହେଇଯାଇଛେ। ଆଉ ଇନେ ଦେଖିପାରୁଥିବେ, ତାର କଲର୍ ବି ବହୁତ ବଢ଼ିଆ ଆସିଛେ, ପରଫେକ୍ଟ ସିଝି ବି ଥିଲା। ଆଉ ଇନେ ଦେଖିପାରୁଥିବେ, ମୁଇଁ ଗ୍ରେଭି କେତେ ଆଉ ମସଲା ଆମର ଦେଖିପାରୁଥିବେ କେତେ ସ୍ମୁଥ ହେଇଛେ, ପୁରା ବହୁତ ବଢ଼ିଆ କଲର୍ ବି ଆସିଛେ, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ। ଆପଣ ଇଟାକେ ଭାତ ସାଙ୍ଗେ ଖାଇବେ, ଗରମ ଗରମ ଭାତ ସାଙ୍ଗେ ଖାଇବେ, ରୁଟି ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗବା। ଯେନ୍ତା ଆମେ ରେଷ୍ଟୁରାଣ୍ଟରେ ଖାଏସୁଁ ନା, ସେଇ ଭଳିଆ ପୁରା ସେମ୍ ହେଇଥିଲା, ବହୁତ ଟେଷ୍ଟି ବନିଥିଲା। ଆପଣ ଥରେ ଟ୍ରାଏ କରବେ। ଆଉ ଇନେ ଦେଖିପାରୁଥିବେ, କଲର୍ କେତେ ସୁନ୍ଦର ଆସିଛେ। ଦେଶୀ ଚିକେନ ଯେହେତୁ ଟିକେ ଟାଇମ୍ ଲାଗ୍ସି ସିଝବାର୍ ଲାଗି, ତ ଯେତେବେଲେ ଆପଣ ଚିକେନକେ କଷବେ, ସେତେବେଲେ ଆପଣ ଯେତ୍କି ସିଝାବାର କଥା ସିଝେଇ ଦେବେ, ମାନେ 80% ଆପଣ ମାନେ କଷଲା ବେଲେ ହିଁ ସିଝେଇ ଦେବେ, ବାକି 20% ଆପଣ ଯେତେବେଲେ ପାନି ଦେବେ ନା, ସେତେବେଲେ ଆପଣ ସିଝେଇ ଦେବେ। ତ ଇନେ ପୁରାପୁରି ରେଡି ହେଇଯାଇଛେ, ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ। ଆଉ ଇଟା ଏବେ ଖାଇବା ଲାଗି ପୁରାପୁରି ରେଡି ହେଇଛେ। ଆପଣ ଇଟାକେ ଗରମ ଗରମ ଭାତ ସାଙ୍ଗେ ଖାଇବେ, ରୁଟି ସାଙ୍ଗେ ଖାଇବେ, ପରଟା ସାଙ୍ଗେ ଖାଇବେ, ୟା ତ ପୁରୀ ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗବା। ତ ଆଜିର ଇ ଭିଡିଓ ଆପଣକେ କେନ୍ତା ଲାଗଲା, ଆମର ଦେଶୀ ଚିକେନ ତରକାରୀ, ମତେ କମେଣ୍ଟରେ ଜରୁର ବତାବେ। ଭଲ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ। ଫିର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। ଆଜି ରହିଲି, ବାଏ ବାଏ।